ସବୁ କପଡ଼ା ଲତା ଚୁଥେଇ ଚୁଥା କରି ରଖିଦେଲୁଁ। ଦେଖନ୍, ମା ବେଟି ଦୁଇ ଜଣ ବସିଛୁଁ। ଆଉ ଟିକେ ଖରା ହଉଥିଲା, ମାନେ ଖରା କମି ଆସୁଥିଲା ନ, ଆଉ ସବୁ ସାଇଜ୍ କରିକି ରଖିଦେମି କପଡ଼ା ଲତା ସବୁ ଜମା କରି କରି। କାଁ ଯେ ନା ଟିକେ ବାହାରକେ ଯିମା ବୋଲିକରି କହୁଛନ୍, ବୁଲି ବୁଲା ଆସଲେ ଭଲ୍ ଲାଗ୍ବା। ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍ ଘରେ, ଥାକି ଫୁଟି ଗଲେ ନା, ତାର୍ ପରେ ଟିକେ ଭଲ୍ ବି ନାଇଁ ଲାଗ୍ବାର୍। ହେଥିଲାଗି ବୁଲାବୁଲି କରି ଯିମୁ ବୋଲିକରି ବାହାରବା ଲାଗି ଇଟା ମୁଇଁ କପଡ଼ା ଲତା ରଖି ଦଉଛେଁ, ନାଇଁ ତ କପଡ଼ା ଲତା ଛାଡ଼ି ଦେଇକରି ଗଲେ ଥଣ୍ଡା ପଡ଼ିଯିବା, ଫିର୍ ଓସ୍ ପଡ଼ିଯିବା। ତ ଦେଖନ୍, ବାପ୍ ବେଟିର ପ୍ୟାର୍ ଟିକେ ଦେଖନ୍, କୁଣ୍ଡେଇ କୁଣ୍ଡା ଦଉଛନ୍ ସେ ବିନିକେ। ଆଉ ଆମେ ବାହାରି ଗଲୁନ ଗାଡ଼ିରେ। ବାହାରବା ବେଲେ ଆଉ ସୁଟିଂ ନାଇଁ କରିନ। ଇଟା ଗୁଟେ ଲାଇନ୍ ଦେଇଛୁଁ, ଆମେ ଗୁଟେ ମନ୍ଦିରକେ ଯାଇଛୁଁ। ଦେଖନ୍, ବଜରଙ୍ଗବଲୀଙ୍କର ଦର୍ଶନ ଟିକେ କରିନନ୍ ଆମର୍ ସାଙ୍ଗେ। ତ ଆମେ ଯାଇଛୁଁ ଗୁଟେ ମନ୍ଦିରକେ, ମସ୍ତ ଡେକୋରେସନ୍ ହେଇଛେ, ବଢ଼ିଆ ହେଇଛେ। ଇଟା ବୈକୁଣ୍ଠ ଏକାଦଶୀ ଯେନ୍ ଶନିବାର ଦିନ ଥିଲା, ସେ ଦିନ ସବୁ ଇଟା ସବୁ ଡେକୋରେସନ୍ ହେଇଥିଲା ଆଉ ସବୁ ପ୍ରୋଗ୍ରାମ୍ ଚାଲିଥିଲା। ବାକି ଆମେ ନାଇଁ ଜାଣିଥାଇ, ଆରକର୍ ଦିନେ ଆମେ ଜାଣଲୁ। ଆଉ ହେଟା ଆମେ ଯାଇଛୁଁ, ଦର୍ଶନ କରିକିରି ଆସ୍ମୁ ଆଉ ବୁଲି ବୁଲା କରିକିରି ଟିକେ ଦେଖିକିରି ଆସ୍ମୁ, ଭଲ୍ ଲାଗ୍ବା ବୋଲିକରି। ତ ଦେଖନ୍, ତିରୁପତି ଭଗବାନଙ୍କର ମନ୍ଦିର ଏ। ତ ସେନୁ ଯାଇଛୁଁ, ତିରୁପତି ନାଇଁ ଗଲାର୍, ବାକି ଇନୁ ଯେନ୍ ମନ୍ଦିରଟା ଅଛି ହାଇଦ୍ରାବାଦ ନେ, ସେଟା ଆମେ ଦର୍ଶନ କରି ଯାଇଛୁଁ। ଆମର୍ ଘରରୁ ଟିକେ ହେବା ଗୁଟେ 3-4 କିଲୋମିଟର ହେବା। ତ ଦେଖନ୍, କେତେ ସୁନ୍ଦର ଡେକୋରେସନ୍, ପୁରା ମନ ମୁଗ୍ଧକର ଡେକୋରେସନ୍ ହେ। ଆଉ ବହୁତ ହି ସୁନ୍ଦର, ଖାଲି ପ୍ଲାଷ୍ଟିକ୍ ପେପରରେ ହେଇଥିଲା ଏସବୁ। ଦେଖନ୍, କେତେ ସୁନ୍ଦର ହୀରା ପୁରା ଝଲକୁଛେ, ପୁରା ମାନେ ସାଇନିଂ ଦଉଛେ। ଆଉ ଦେଖନ୍, ମୁଇଁ ଟିକେ ଭିଡ଼ିଓ କରିଦେଇଛେ ଇନ। ଯାହାକେ ଦେଖ ମୋବାଇଲ୍, ଯାହାକେ ଦେଖ ମୋବାଇଲ୍, ସମସ୍ତେ ମୋବାଇଲ୍ ଧରିକରି ବିଜି ଅଛନ୍, ମାନେ ଭିଡ଼ିଓ ସୁଟିଂ କରବାର୍ ନେ, ଫଟୋ ଉଠାବାର୍ ନେ, ଏସବୁ ଚାଲିଛେ। ତ ମୁଇଁ କାଁ ଯେ ପଛେ ରହିଯିବି, ମୁଁ ବି ଟିକେ ସୁଟିଂ କରି ପକାଲି। ତ ଦେଖନ୍, ଭିତରକେ ଯାଇକିରି ଏବେ ଭଗବାନଙ୍କର ଦର୍ଶନ ଟିକେ କରିନେବା। କେତେ ମସ୍ତ ଡେକୋରେସନ୍, ଦେଖି ଦେଖି ହିଁ ପାଗଲ ହେଇଯିବ ମଣିଷ। ମାନେ ଏତେ ସୁନ୍ଦର ଫୁଲ ଫଳ ସାଜସଜା ଦେଖିକରି ହିଁ ପାଗଲ ହେଇଯିବା ମଣିଷ। ପୁରା ଲାଇଟିଂ, ମାନେ ଯେନ୍ତା କି ତିରୁପତିରେ ଯେନ୍ତା ସାଇନିଂ ଦଉଥିସି ମନ୍ଦିର ଭିତରେ, ହେନ୍ତା ହିଁ ଲାଗଲା। ଆଉ ପୁରା ବୁଲି ବୁଲା କରିକିରି ମାନେ ଭିତରେ ଯିବା ଲାଗି ତ ଭଲ୍ ଲାଗୁଥିଲା, ବାକି ବାହାରକେ ବାହାରବା ଲାଗି ଇଚ୍ଛା ହିଁ ନାଇଁ ଲାଗୁଥାଏ। କିନ୍ତୁ ଲୋକ୍ ବହୁତ ଥିଲେ ଆଉ ଶନିବାର ଥିଲା, ତ ମାନେ ବୈକୁଣ୍ଠ ଏକାଦଶୀ ଶନିବାର ଥିଲା, ଶନିବାର ଦିନ ଏସବୁ ହେଲା। ଆଉ ସେଦିନ ତ ଜୋରସୋର ଭିଡ଼ ଥିଲା। ତାରପରେ ଦେଖନ୍, ଖାଲି ଫଳରେ ହିଁ ବନେଇଛନ୍, ସପୁରୀ, ତାରପରେ କମଳା, ଏପୁଲ୍ ଆଉ ଜାମର ସହିତ ପୁରା ବନେଇଛନ୍। ଦେଖନ୍ ଫ୍ରେଣ୍ଡ, କେତେ ମସ୍ତ ଡେକୋରେସନ୍। ତ ଆପଣମାନେ ବି ଟିକେ ଦର୍ଶନ କରିନିଅନ୍। ତ ଶନିବାର ଦିନ ବୈକୁଣ୍ଠ ଏକାଦଶୀ ଦିନ ଏସବୁ ପ୍ରୋଗ୍ରାମ୍ ଥିଲା। ଆଉ ଆମେ ଯାଇଥିଲୁ ରବିବାର, ମାନେ କାଲି ସନ୍ଧ୍ୟାରେ ଯାଇଥିଲୁ। ଆଜି ମୁଇଁ ସୋମବାର ଦିନ ଭଏସ୍ ଓଭର୍ କରୁଛେଁ। ତ ଆଜି ତକ୍ ଏସବୁ ଥିବା ବୋଲିକରି କହୁଥିଲେ। ଆଉ ଆଜି ତ ବୁଲି ବୁଲା ନାଇଁ ଯାଉନ, କାଲି ତ ଯାଇକରି ଆସିଛୁଁ। ତ ଦେଖନ୍ ହେତ୍କି। ଆଉ କାଲି ସଣ୍ଡେ ଥିଲା, ରବିବାର ନା, ବହୁତ ସାରା ଭିଡ଼ ଥିଲା। ତ ଆପଣମାନେ ବି ଟିକେ ଦର୍ଶନ କରିନଉନ୍। ପଲେଇ ଆସିଲିନ। ଇ ଦୁଇ ଜଣ ଟିଭି ବହୁତ ସାଉଣ୍ଡ କରିଛନ୍, ହେଥିଲାଗି ମୁଇଁ କିଛି ବି ଆବାଜ ନାଇଁ କରବାର୍, ଭଏସ୍ ଓଭର୍ କରିଦଉଛେଁ। ତ ଟମାଟର ଚଟନି ବସେଇଛେଁ ଇଆଡ଼େ, ଆଉ ଇଆଡ଼େ ମେଥି ଟିକେ ଥିଲା, ମେଥି ଶାଗ୍ ଯେନ୍ଟା ଥିଲା, ସେଟାକେ କାଟି କୁଟା କରି କରି ମୁଇଁ ମେଥି ପରଟା ବନେଇ ଦଉଛେଁ। ଗରମ ଗରମ ମେଥି ପରଟା ଟିକେ ଖାଏମା ଆଜି। ବହୁତ ଦିନରୁ ଇଚ୍ଛା ହଉଥିଲା କରବାର୍ ଲାଗି, ତ ଆଜି ମୁଇଁ ବନଉଛେଁ। ତ ଦେଖନ୍, ଅଟାରେ ମେଥି ଶାଗ ଦେଇଦେଲି, ତାପରେ ଓଜେନ୍ ଟିକେ ଦେଇଦେଲି, ନୁନ୍, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆଉ କାଣା ସେଟା, ହଁ, ନୁନ୍, ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ପକେଇଦେଲି, ମସଲା ମୁସଲି ପକେଇଦେଲି। ଆଉ ଦେଖନ୍, ମେଥି ପରଟା ବନେଇ ଦଉଛେଁ। ବିନି ବି ମୋର୍ ସାଙ୍ଗେ କରି ଲାଗୁଛେ, ମୁଇଁ ବି କରବି ବୋଲିକରି କହେଲା, ତ କର୍ ବୋଲିକରି କହେଲି। ତ ହେଟା ବିନି ବି ମୋର୍ ସାଙ୍ଗେ କରି ଲାଗୁଛେ। ତ କିଏ କିଏ ଖାଇବେ ମେଥି ପରଟା, ଆସୁନ୍ ଆମର୍ ଘରକେ। ମାନେ ତ ମୁଇଁ ତ ଆଜି ଭଏସ୍ ଓଭର୍ କରୁଛେଁ, ବାସି ହେଇଗଲାନ ମେଥି ପରଟା, ଆଉ ନାଇନ, ଖାଇ ଖୁଆ ସାରଲୁଁ। ଦେଖନ୍, ଏଟା ବନଉଛେ ବିନି। ଆଉ ଥଣ୍ଡା ଥଣ୍ଡାରେ ଟିକେ ଗରମ ଗରମ ପରଟା ଫରଟା ଖାଇଲେ ହିଁ ଭଲ୍ ଲାଗ୍ସି। ତ ଦେଖନ୍, ବିନି ଟିକେ ସେକି ସୁକା ବି ଦଉଛେ, ମାନେ ଟିକେ ଶିଖବା ଲାଗି ଟ୍ରାଏଲ୍ କରୁଛେ ସେ। ତ ହେଇଗଲା ମୋର୍ ପରଟା। ତ ଆଉ କାଣା କହିବି, ଇମାନେ ଟିଭି ସାଉଣ୍ଡ ଖୁବ୍ କରିଥିଲେ, ହେଥିଲାଗି ମୁଇଁ ଆବାଜ ନି କରିନ, କ୍ଲିୟର୍ ଆସୁ ନାଇଁ ଥାଇ ନା। କ୍ୟାମେରାରେ ବି ଧୂଆଁ ଧୂଆଁ ହେଇଯାଇଥିଲା, କାଏଁ ଯେ ନା ପରଟା ସେକଲା ଧୂଆଁ ଟିକେ ହେଇଥିଲା ନା ରୁମ୍‌ରେ, ହେଥିଲାଗି। ଆଉ ଦେଖନ୍, ଭାତ୍ ଟିକେ ବଲକା ହେଇଯାଇଥିଲା ସକାଲେ, ମାନେ ଦିପହରେ ରାନ୍ଧଲାଟା, ଆଉ ପରଟା ରେଡି, ଚଟନି ବି ରେଡି। ତ ଆମେ ଖାଇଦେମୁ। Good night friend, bye, ପରେ ଭେଟମି।